ଜୟ ଜଗନ୍ନାଥ ସାଙ୍ଗମାନେ, ଆଉ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଗ୍ରୀନ୍ ମଟରକେ ଷ୍ଟୋର୍ କରି ରଖବାର୍ ଲାଗି ଇଟା ହଉଛେ ବହୁତ ବଢ଼ିଆ ଟାଇମ୍। ଫେବୃଆରୀ ମାସେ ମାର୍କେଟରେ ଗ୍ରୀନ୍ ମଟର ରେଟ୍ ବି ବହୁତ କମ୍ ଅଛେ। ତ ଚାଲୁନ୍ ତିଆରି କର୍ମା ଫ୍ରୋଜେନ୍ ମଟର ଆଉ ବର୍ଷେ ଲାଗି ଷ୍ଟୋର୍ କରିକିରି ରଖମା। ଏଟା ମୁଇଁ 2 କେଜି ମଟରକେ ଛଡ଼େଇକିନା ଭଲକି ଧୁଆ ଧୁଇ କରିଦେଇଛେଁ। ଯାହା ମଇଲା ମୁଇଲି ଥିଲା ସବୁ ବାହାର କରିଦେଇଛେଁ। ତାର୍ ପରେ ଚୁଲାରେ ବସେଇ ଦେଇଛେଁ ମୁଇଁ 2 ଲିଟର ବାଗିର୍ ପାଣି। ଆଉ ପାଣି ଟିକେ ଫୁଟିଗଲା ପରେ ସେଥିରେ ଦେଇ ଦେଇଛେଁ 1 ବଡ଼ ଚାମଚ ଚିନି ଆଉ 1 ଚାମଚ ନୁନ୍। ଚିନି ଦେଲେ ତାର୍ କଲର୍ଟା ଚେଞ୍ଜ ନାଇଁ ହୁଏ। ତାର୍ ପାଣି ଭଲକି ଫୁଟିଗଲା ପରେ ଯେନ୍ ଧୁଇକି ରଖିଥିଲା ମଟରକେ ଆମେ ସେଥିରେ ଦେଇଦେମା। ଗରମ ପାଣିରେ 1.5 କି 2 ମିନିଟ୍ ଲାଗିନୁ ଆମେ ମଟରକେ ପକାମା। ତାର୍ ପରେ ଆମେ ଇଆଡ଼େ ରେଡ଼ି କରିକି ରଖିଥିମା ପୁରା ଥଣ୍ଡା ପାଣି, ପୁରା ଚିଲ୍ଡ ୱାଟର, ଯେନ୍ଥିରେ କି ଆଇସ୍ କ୍ୟୁବ୍ ବି ପକେଇ ଦେଇଥିମା। 2 ମିନିଟ୍ ପରେ ସବୁ ମଟର ଯେତେବେଲେ ଉପରକେ ଭାସିଯିବା, ତାକେ ସାଙ୍ଗେ ସାଙ୍ଗ ଆନିକରି ଆମେ ସେ ଥଣ୍ଡା ପାଣିରେ ପକେଇଦେମା। ମଟରକେ ସିଝବାକେ ନାଇଁ ଦଉଁ, ମଟର ଟିକେ ସିଝିଗଲେ ଖରାପ ହେଇଯିବା। ଇ ପ୍ରୋସେସ୍ରେ ଯଦି କର୍ମା, ଆମେ ବର୍ଷେ ତକ୍ ବି ମଟର ଷ୍ଟୋର୍ କରିକିରି ରଖିପାରମା ଫ୍ରିଜର ଭିତରେ। ତାର୍ ପରେ ସେ ଥଣ୍ଡା ପାଣିରୁ ସବୁ ମଟରକେ ଛାଣିକରି ଗୁଟେ ସଫା ଆଉ ଶୁଖା ଟାବଲରେ ସବୁକେ ଭଲକିରି ପୁଛି ପୁଛିକିରି ଶୁଖେଇଦେମା, ଯେନ୍ତାକି ସେଥିରେ ଟିକେ ବି ପାଣି ନାଇଁ ରହେବା। ଭଲକିରି ପୁଛିଦେମା। ତାପରେ ଆପଣମାନେ ଚାହିଁଲେ 2-4 ମିନିଟ୍ ଲାଗି ଟିକେ ପଙ୍ଖା ପବନ ବି ଦେଇପାରବେ। ଭିଡିଓଟା ଯଦି ଭଲ୍ ଲାଗ୍ବା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ ଆଉ କମେଣ୍ଟ ନିଶ୍ଚୟ କରବେ। ତାପରେ ଭଲକି ପୁଛିଦେଲା ପରେ ତାକେ ଯେକୌଣସି ଏୟାର ଟାଇଟ୍ ଡବା ବା ଜିପଲକ୍ ବେଗ୍ରେ ବି ଆପଣମାନେ ଷ୍ଟୋର୍ କରିକି ରଖିପାରବେ। ବର୍ଷେ ତକ୍ ଇଟା ଫ୍ରିଜର ଭିତରେ ବହୁତ ବଢ଼ିଆ ଭାବେ ରହେବା। ଆପଣମାନେ ଯେତେବେଳେ ଚାହିଁବେ ତାକେ ୟୁଜ୍ କରିପାରବେ। ସିଜନ୍ ସରିଯିବାର ଆଗରୁ ଇ ପ୍ରୋସେସ୍ରେ ଆପଣମାନେ ଗ୍ରୀନ୍ ମଟରକେ ଫ୍ରୋଜନ୍ କରିକି ରଖୁନ୍ ଆଉ ବର୍ଷେ ତକ୍ ତାର୍ ଭରପୁର ଫାଇଦା ଉଠଉନ୍। ରହିଲି, ଜୟ ମା ସମଲେଇ।